ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଇଟା ହଉଛେ ରାତିର୍ ଭିଡିଓ, ଆଉ ଇଟା ହଉଛେ ମ୍ୟାରେଜ୍ ଦିନର୍ ଭିଡିଓ। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ମୋର୍ ଚ୍ୟାନେଲ୍ରେ ନୂଆ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଇଟା ହଉଛେ ସନ୍ଧ୍ୟା ଟାଇମ୍ର, ଆଉ ଇଟା ମୋର୍ ମାମୁଁ ଘରେ ଏନ୍ତା ଡେକୋରେସନ୍ କରାହେଇଥିଲା। ଆଉ ସପନାର ସବୁବେଲେ ତାର୍ ମାନେ ସପନା ଥିଲା କି ମୁଇଁ ଯେବେ ବି ବିହା ହେମି, ରାଏତ୍ ବିହା ହିଁ ହେମି, ଯେନ୍ତା କି ଇ ସବୁ ଜିନିଷ୍ ହେଇପାରବା। ଆଉ ରାତି ବିହା ହେଲେ ଯାଇକିରି ଲାଇଟ୍ର, ଇ ସଜାବଟ୍ର ମାନେ ତାର୍ ଶୋଟା ବେଶୀ ଭଲ୍ ଦିଖ୍ସି। ତ ସେଥିର୍ଲାଗି ସେ ସବୁବେଲେ ହେଇଟା ହିଁ ଭାବୁଥିଲା କି ମୁଇଁ ଯେବେ ବି ବିହା ହେମି, ରାଏତ୍ ବିହା ହେମି, ଆଉ ମୋର୍ ଲାଗି ଏନ୍ତା ଷ୍ଟେଜ୍ ବି ସଜାଲା ହେଇଥିବା କହିକିରି। ଆଉ ସବୁ ଟୁକେଲ୍ ମାନଙ୍କର ଗୁଟେ ଗୁଟେ ସପନା ଥିସି କି ଏନ୍ତା ହେବା ମୋର୍ ବିହା, ସେନ୍ତା ହେବା, ମୁଇଁ ଏନ୍ତା ପିନ୍ଧମି, ଏନ୍ତାଟା କରମି କହିକିରି। ତ ହେନ୍ତା ଆମର୍ ବେଲେ ତ ଆମେ କିଛି ସପନା ନାଇଁ ଦେଖିଥି, ବାକି ସେମାନେ ଇହାଦେ ଚାଲାକ୍ ହେଲେନ। ତ ସେମାନେ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ସପନା ଦେଖିକିରି ଫିର୍ ସେଟାକେ ପୁରା ବି କରୁଛନ୍। ଏ ମା, ଇନା ତକ୍ ନାଇଁ ହେଇଥିଲା, ସରି। ନାଇଁ ହେଇଥିଲା। ଧରିଛି ଯେ ତୋକେ କି ହଉଛି କି? ଜୁଆଇଟା ଫଟୋ ପଠେଇ ନେଇନି। କାନାଣ୍ଡ କି ଭାଇ ଦେଖେଇବି? ପୁରା ଦୁଲ୍ହା। ମୋକେ ଟିକେ ଦେଖାଅ। ମୋକେ ଟିକେ ଦେଖାଅ। ଷ୍ଟେଜଟା ଦିଶୁଛି ରେ ବାବା। ନିଅ, କେତେ ଘୁରେଇବି ବୋଲ? ପୁରା ପାଖରୁ ଘୁରେଇ ଦେବି ନା କି? ଗୁଟେ ଲୋକ ବି ନାଇଁ ନ। ଆଉ ଥରେ ବି। ସେଲଫି କେନ୍ଟା ନିଅନ୍? ତ ଦେଖୁନ୍, ଇନ ଇଟା ସେ ଟୁକେଲ୍ ସାଙ୍ଗେ ବସିଛନ୍ ସମସ୍ତେ। ପ୍ରାୟ ଲୋକ୍ ନିହି ଆସନ୍, ଇହାଦେ ଜଷ୍ଟ ବସିଛନ୍ ସମସ୍ତେ, ଗୁଟେ ଗୁଟେ ଆସି ଆସି। ତାର୍ ପରେ ଇନ ଡାନ୍ସ ବି ହେସି, ବହୁତ ବଢ଼ିଆ ଡାନ୍ସ ତାଙ୍କର୍ ଭାଷାର, ମାନେ କି ସାଦ୍ରି ଭାଷା। ଆଉ ସଭେ କହୁଥିଲେ, "ଦିଦି, ତମେ ବୁଝ୍ସ କିନି ତାଙ୍କର୍ ଭାଷା?" କହିକିରି। ତ ମୁଇଁ ବୁଝ୍ସି, କାଏଁଯେ ବଏଲେ ବହୁତ ଦିନ ହେଇଗଲାନ ନା, ଆମେ ଛୁଆ ଦିନୁ ଆସୁଛୁଁ ଯାଉଛୁଁ ବେଲେ ବୁଝି ହେଇଯାଏସି। ପ୍ରାୟ ମାନେ ଆମର୍ ଓଡ଼ିଆ ବାଗିର୍ ନ ହେସି, ହେଲେ ଟିକେ ମିକେ ଇଆଡ଼୍ ସିଆଡ଼୍ ହେସି, ଯେନ୍ତା କି ମୁଇଁ ଇହାଦେ ଆପଣମାନଙ୍କୁ ଶୁନାଲି। ତ ଇନ ଦେଖୁନ୍, ଇଟା ମୋର୍ ମାଉସୀ ମାନେ ଆନ୍, ଯେତ୍କି ଅଛନ୍ ଇନ କିନି ସଭେ ମାଉସୀ ଆନ୍। ମୋର୍ ମା ଅଛି, ଦେଖୁନ୍, ସପନା ଅଛି, ଆଉ ବାକି ତିନିଟା ମୋର୍ ମାଉସୀ ଆନ୍, ମୋର୍ ମାର ଯେନ୍ତା କି କହିଥିଲି ମୁଇଁ ଦୁଇଟା କାକା, ତାଙ୍କର୍ ଝି ମାନେ। ତ ସମସ୍ତେ ଆସିଥିଲେ, ଖାଲି ମୁଇଁ ବାକି ଥିଲି। ତ କାଁ କର୍ମା, ନେକ୍ସଟ କିନି ମୋର୍ ସାନ ମାମୁର ଝିର ବିହା ହେବା। ତ ହେ ଟାଇମ୍ରେ ସିଓର ମୁଇଁ ଯିମି, ଆପଣମାନଙ୍କୁ ସବୁ କିଛି ସେୟାର କରମି। ତ ଇନ ନାଚ୍ ଗାନା ସବୁ ସରି ଯାଇଥିଲା, ଖାନା ପିନା ବି ସରି ଯାଇଥିଲାନ। ଆଉ ବରାତି ପାର୍ଟି ବି 10:30 ବଜେ ଆଡ଼କେ ପଲେଇ ଆସିଥିଲେ। ତ ଇଟା ଦେଖୁନ୍, ଇଟା ଠାଡ଼ ହେଇଥିଲାଟା କିନି ମୋର୍ ମାଉସୀ ଏ, ନିଜର୍ ମାଉସୀ। ଆଉ ଇନ ଇଟା ବସିଛନ୍, କନିଆ ଟୁକେଲକେ ବସେଇଛନ୍ ଆଘୋ, ତେହେର ଫିର୍ ବରପିଲାକେ ଆନବେ। ପହେଲା ପିନ୍ଧେନ୍ ନା କରସନ୍ କେ, ହେନ୍ତା ପହେଲା ଆସିକରି କିନି ତାକର୍ ଯେନ୍ ଶଶୁର୍ ଘରର୍ ଲୋକମାନେ ପିନ୍ଧେନ୍ କଲେ, ତାର୍ ପରେ ଇଟା ବରପିଲା ବି ପଲେଇ ଆସିଥିଲେ। ଆଉ ଦେଖୁନ୍, ଆଉ ମତେ କିନି ବହୁତ ଭଲ୍ ଲାଗଲା ଦୁହି ଲୋକର୍ ଯୋଡ଼ିଟା। ଆପଣମାନଙ୍କୁ ଭଲ୍ ଲାଗଲା କିନି ବତାବେ। ଆଉ ତାର୍ ପରେ ରିଙ୍କି କିନି ରାତିକା ଭିଡିଓ କଲା, ଟିକେ ଟିକେ କଲା କହ ତ, କାଏଁଯେ ବଏଲେ ସେ ଛୁଆ ଲୋକ୍ ହେସି ତ ଶୁଇବାର୍‌କେ ପୁରା ନା ଇଏ ହେଇଯାଉଥିଲା। ତ ହେଥିର୍ଲାଗି ଟିକେ ଟିକେ ଯେନ୍ଟା ବି ହେଇଥିଲା ସେ କରିଛେ ଭିଡିଓ। ତାର୍ ପରେ ବୋଧେ ସେ ଶୁଇ ପଡ଼ଲା, ତ ହେଥିର୍ଲାଗି ପୁରା ଡିଟେଲ୍ସରେ ମୁଇଁ ବିହାଘର୍ ନା ଦେଖେଇନ ଆଉ। ତ ଇଟା କିନି ବିହା ସରଲା ତାର୍ ପରର୍ ଫଟୋ ଏ ଦେଖୁନ୍। ଆଉ ଗୁଟେ କେନ୍ତା ଲାଗ୍ସି ନା, ମାନେ ହେଦେ ଭଲ୍, ମାନେ ଟୁକେଲ୍ ଥିବ, ହେଦେ ବିହା ହେଇଯିବ, ଗୁଟେ ଅଲଗା ଲୋକର୍ ପରଘରି ହେଇଯିବ, ଗୁଟେ କେନ୍ତା ଲାଗ୍ସି ଭାବଲେ। ତାର୍ ପରେ ଇଟା ହଉଛେ ସକାଲର୍ ଟାଇମ୍, ମାନେ କି ଇଟା 14 ତାରିଖ ସକାଲର୍ ଟାଇମ୍ ଏ। ରାତି 13 ତାରିଖ ରାତିନୁ ବିହା ହେଲା। ତାର୍ ପରେ ସକାଲେ କିନି ଇଟା ମହାପୁରୁନୁ ଜୁହାର ଝୁଙ୍କାର କରିକିରି ଇହାଦେ ବିଦାଇ ଦେବେ। ଆଉ ଇନ ବିଦାଇରେ ମୁଇଁ କିନି ବିଲକୁଲ ବି ଭଏସ୍ ଓଭର୍ ନାଇଁ ଦେବାର୍, ଆପଣମାନଙ୍କୁ ପୁରା, ମାନେ ପୁରା ଯେନ୍ତା କଥାବାର୍ତ୍ତା ହଉଛନ୍ ହେନ୍ତା ପୁରା ଶୁନବେ। ମୋର୍ ମାମୁଁ, ମୋର୍ ମାଇଁ ସମସ୍ତେ ବହୁତ୍ ଟେ କାନ୍ଦୁଥିଲେ, ସପନା ବି ବହୁତ୍ ଟେ କାନ୍ଦୁଥିଲା। ତ ସେ ସବୁ ମୁଇଁ ଆପଣମାନଙ୍କୁ ଇନ ପୁରା ଦେଖେଇଛେଁ, ଆପଣମାନେ ଦେଖବେ। ମୁଇଁ ତ ଦେଖିକିରି ବହୁତ୍ ଟେ କାନ୍ଦି ଲାଗିଗଲା, ଆପଣମାନେ ବି ଦେଖିଲେ ସିଓର ଇମୋସନାଲ୍ ହେଇଯିବେ। ଖାଇଲେ କି ନାଇଁ ଖାଇଲେ ବୋଲି ଟାଇମ୍ଟା କିନି ବହୁତଟେ ଇମୋସନାଲ୍ ଲାଗ୍ସି, ମାନେ ଝି ଗୁଟେ ବିଦା ହେଇକିରି ଯିବାରଟା ବହୁତ, ମାନେ କାଁ କହେମି ଆଉ, ବହୁତ କାନ୍ଦ ଲାଗ୍ସି ବି। ତ ଇ ଟାଇମ୍ରେ କିନି ଆମେ ଲୋକକେ ଚିହ୍ନିଥାଉଁ କି ନାଇଁ ଜାନିଥାଉଁ, ଫିର୍ ବି ଗୁଟେ ନାଇଁ ଚିହ୍ନଲା ଲୋକର୍ ବି ଆଁସୁ ବାହାରି ଯାଏସି। ତ ଇଟା ଦେଖୁନ୍, ଇଟା କିନି ଗୁଟେ, ମାନେ ତାଙ୍କର୍ ଗ୍ରାମର ଯେନ୍ ଭଗବାନ ଥିସନ୍, ଗ୍ରାମ ଦେବତା ଯେନ୍ କହେସନ୍, ହେନ ନେଇକିରି ପହେଲା ପୂଜା ପାଠ କରାସନ୍, ତାରପରେ ଯାଇକିରି ବିଦା କରସନ୍। ଦେମୁଲ କହିପାରବେ ଆପଣମାନେ, ଗ୍ରାମଶ୍ରୀ ଯେନ୍ଟା କି ଆମେ କହେସୁଁ, ଆମର୍ ଗ୍ରାମର ଦେବତା ଯେନ୍ ଥିସନ୍। ତ ସେନ ଇଟା ପୂଜା ପାଠ କରଉଛନ୍, ଆଉ ଇନ ଜୁହାର ଜୁହରି କରେଇକିରି, ଆଉ ଯେତ୍କି ଲୋକକେ ବି ବିହା ହେଲାନ କିନି, ମୁଇଁ ଯେତ୍କି ଲୋକର ବି ବିହା ଥି ଆସିଛେଁ, ସବକୁ ଇନକେ ହିଁ ଅନାଯାଏସି, ଇନୁ ହିଁ ବିଦା କରାଯାଏସି। ତ ହେଥିଲାଗି ଇନ ସପନାକେ ଆନିଛନ୍, ଆଉ ଇନ ଇଟା ଜୁହାର ଜୁହରି କରେଇକିରି ବାହ୍ମଣ ଯେନ୍ ଅଛନ୍, ସେମାନେ ପୂଜା ପାଠ କରିକିରି ତାହାର କିନି ଇନ ଗାଡ଼ି ଥି ବସେଇ ଦେବେ। ଆଉ ନେଇ ଛାଡ଼ବାର୍ ଲାଗି କିନି କେହି ଭି ଟୁକେଲ୍ ମାନେ ଖାଲି ଯୁଡ଼େ ବାହାରଲେ ବେଲେ କିନି ସଭେ କହିଲେ କି ଟୁକେଲ୍ ଯୁଡ଼େ ଯିବେ ଯେ ଆଏଲା ବେଲେ କେନ୍ତା ଆସବେ କହିକିରି। ତ ମୋର୍ ବାପା, ମା ଆଉ ମୋର୍ ମାଉସୀ ଆଉ ରିଙ୍କି ଆଉ ଗୁଟେ ମୋର୍ ମାମୁର ଝିଟେ, ଏତ୍କି ଲୋକ୍ ହେଇକିରି ନେଇ ଛାଡ଼ଲେ। ଇଟା ଗୁଟେ ମୋର୍ ଦାଦାଟେ, ମୋର୍ ମାର, ମାନେ ଦାଦା, ମାନେ ଦାଦା ବୋଲସିଁ, ବାପା ଆଉ କାକା ଦୁଇହି ଲୋକ। ତ ଦୁଇହି ଲୋକର୍ନ ଇଟା ସପନା କାନ୍ଦୁଥିଲା, ବହୁତଟେ କାନ୍ଦୁଥିଲା। ଆଉ କିନି ସପନା ତାର୍ ବାପାକେ ବେଶୀ ଭଲ୍ ପାଏସି ବହୁତଟେ। ଆଉ ହେନ୍ତେ ବି ଝି ମାନକର୍ ବେଶୀ ଶୋକ୍ ବାପା ଉପରେ ହିଁ ଥିସି। ଯେତେବେଲେ ଆମର୍ ଘରକେ ସେ ଆଇସିଥିଲା କିନି ଘାଏ, ହେତ୍କି ବେଲେ ମୁଇଁ ଭିଡ଼ିଓ ନାଇଁ ବନଉଥି। ତ ହେତ୍କି ବେଲେ ନା ସିଏ ତାର୍ ବାପାକେ ବହୁତଟେ ଖୋଜଲା, ଆଏଜ୍ ଆସ୍ଲା ଆଉ କାଏଲ୍କା ପଲାଲା, ମାନେ ନାଇଁ ରହି ଖୋଜଲା ବିଲକୁଲ୍ ଇନ। ଆଉ ମତେ ନେଇ ଛାଡ଼, ମୁଇଁ ମୋର୍ ବାପାକେ ବହୁତଟେ ଖୋଜୁଛେଁ ବଏଲା। ତ ତାହାକେ ଆମେ କିନି ଫେର୍ ଆରେ ଦିନେ ନେଇ ଛାଡ଼ଲୁ। ତ ହେନ୍ତା ମୁଇଁ ଭାବସିଁ କି ହେନ୍ତା କଲା ବେଲକେ ସେ କେନ୍ତା କରି ତାର୍ ଶାଶ୍ ଘରେ ରହେବା ବାଗିର୍ ଲାଗ୍ସି, ବାକି ହେ ଟାଇମ୍ରେ ମାୟାଟା ଟିକେ ଅଲଗା ହେଇଯାଏସି। ଯେନ୍ତା କରି ହେଲେ ବି ନାଇଁ ତ ସବୁ ଟୁକେଲ୍ ମାନେ ନିଜର୍ ମାନେ ଶାଶ୍ ଘରେ ନାଇଁ ରହିପାରତେ, ଯଦି ହେନ୍ତା ସବୁବେଲେ ସବୁ ଜିନିଷ୍ ହେନ୍ତା ଥିତା ବେଲେ। ତ ଇଟା ଦେଖୁନ୍, ଗାଡ଼ି ଥି ବସିଛନ୍, ଯେ ଯେ ଯାଉଛନ୍ ଇଟା। ଆଉ ସେନ୍କେ ପହଞ୍ଚି କରି କିନି ଫେର୍ କାଁ କାଣା ଟିକେ ମିକେ କଲେ, କଉଡ଼ି ଖେଲ କାଁ କାଣା ସବୁ କରସନ୍। ଆଉ ଇନ ମୋର୍ ମା କହୁଥିଲା କି ତାକର୍ ଘରେ କିନି ପରେ ସମସ୍ତେ ବଙ୍ଗାଳୀ ଭାଷା କହୁଥିଲେ, ଯେନ୍ତା କି, ମାନେ କୋଲକାତାନୁ କେନ୍ତା କଥା ହେସନ୍ କି ହେନ୍ତା ଟାଇପ୍ର କଥା ହଉଥିଲେ। ପ୍ରାୟ ଲୋକ୍ ହିନ୍ଦୀ କଥା ବି ହଉଥିଲେ, ଆଉ ଓଡ଼ିଆ କଥା ବିଲକୁଲ୍ ନା ହଉଥି। ଚକ୍ରଧରପୁର ଏଇଟା, ଚକ୍ରଧରପୁରନୁ 1-2 କିଲୋମିଟର ହେବା। ତ ଇଟା ରାତିକା ତାକର୍ ହେନ ପାର୍ଟି ଦିଆହେଲା, ଆଉ ବହୁତଟେ ଲୋକ୍ ଥିଲେ, ବହୁତଟେ। ରିଙ୍କି କହୁଥିଲା, ବହୁତ ଲୋକ୍ ଅଛନ୍ ରେ ଦିଦି, ଆଉ ମୁଇଁ ଭିଡ଼ିଓ କରି ନି ପାରଲି ବୋଲିକରି। ତ ଟିକେ ମିକେ ଯେନ୍ଟା ବି ହେଇଛେ, ସେ ଭିଡ଼ିଓ କରିଦେଇଛେ। ଆଉ ସଭେ କହୁଥିଲେ ବହୁତଟେ ହଲୁଛେ ଭିଡ଼ିଓ କହିକିରି। ତ ରିଙ୍କି କରିଛେ, ହେଥିଲାଗି କିନି ସେ ଟିକେ ଭଲସେ କରି ନା ଜାନି ହଲେଇ ହୁଲା ଦେଇଛେ। ତ ସେଟାକେ କାଁ କର୍ମା ଆଉ, ଛୁଆ ଲୋକ୍ ଯେନ୍ତା ଜାନଲା ହେନ୍ତା କରିଛେ। ତ ଦେଖୁନ୍ ଇନ, ଆଉ ଆଖରି ଥି ମୁଇଁ ଦୁଇ ଚାରିଟା ଫଟୋ ଦେମି ସପନା ଆଉ ତାର୍ ହଜବେଣ୍ଡର, ତ ଆପଣମାନେ ଦେଖିବେ। ଆଉ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ବତାବେ। ଇଟା ଆଖରି ଭିଡ଼ିଓ ଏ, ମାନେ ବିହାଘରର୍। ଆଉ ନାଇଁ ଯାଇକିରି ବି ଆପଣମାନଙ୍କୁ ଏନ୍ଜୟ କରେଇଦେଲି, ଆଉ ମୁଇଁ ନିଜେ ବି ଏନ୍ଜୟ କରି ପକାଲି ରିଙ୍କି ଲାଗି ବୋଲିକରି। ତ ବସ୍, ଆଉ ରିଙ୍କିକେ ବି thank you. ଆଉ ସେ ଭିଡ଼ିଓ କରିକିରି ପଠାଲା। ମାନେ ଲୋକ୍ ଗୁଟେ ଥିସନ୍ ଛୁଆମାନେ କି ଏନ୍ତା ଟାଇମ୍ରେ ଖେଲବାର୍ ଥି ମୁଢ଼େଇ ଯାଏସନ୍ କି ସାଙ୍ଗସାଥି ଥି ମୁଢ଼େଇ ଯାଏସନ୍, ବାକି ରିଙ୍କିକେ ମୁଇଁ କହିଥିଲି କି ଏ ରିଙ୍କି ଦେଖ, ଭିଡ଼ିଓ କରବୁ ବୋଲିକିରି, ସେ ବୁପରି କିନି ପୁରା ସୋର୍ କରିକିରି ମୋର୍ ଦିଦି କହିଛେ ବୋଲିକିରି କିନି ସେ ଭିଡ଼ିଓ କରିକିରି ପଠେଇ ଦେଇଥିଲା। ତ ବସ୍, ଇଟା ଥିଲା ଭିଡ଼ିଓ। ଇଟା ହଉଛେ ସପନା ଆଉ ତାର୍ ହଜବେଣ୍ଡର ଫଟୋ। ଆଉ ଆଗକେ ବହୁତ ସାରା ଫଟୋ ଦେଖାମି କେଭେ କେଭେ, ମାନେ ଯେତେବେଲେ ସେ ପୁରା ନର୍ମାଲ ଥିବା, ମାନେ ଏନ୍ତା ବିହା ବୁହି ସରବା। ଆଉ ତାର୍ ପରେ ମୁଇଁ ଇ ଭିଡ଼ିଓକେ ଏଣ୍ଡ କରୁଛେଁ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ମୋର୍ ଚ୍ୟାନେଲ୍ରେ କେହି ବି ନୂଆ ବେଲେ ସବସ୍କ୍ରାଇବ୍, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ। ତାହେଲେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।